ଜଗନ୍ନାଥ ମହାପ୍ରଭୁ ମନ୍ଦିରର ପତାକା ଚେଞ୍ଜ କରବାଟା ଦେଖମୁ ବୋଲିକରି ଭାବି ନାଇଥି। ତ ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ। ମୁଁ ନବୀନ କୁମାର, ମୋ ନୂଆ ବ୍ଲଗ୍‌କୁ ସ୍ୱାଗତ। ତ ଆଜି ଆମେ ସକାଳୁ ସକାଳୁ ବାହାରି ପଡ଼ନୁ ଶ୍ରୀ ମନ୍ଦିର ଜଗନ୍ନାଥ ଧାମ ପୁରୀ। ମନ୍ଦିରକେ ଆମ ଫ୍ୟାମିଲି ସବୁ ଆସି ପଡ଼ିଛୁଁ, ଆୟାନ, ସିଆନ, ସସ୍ମିତାର ମାଇସି ଆର୍ ମଉସା କରି ସବୁ। ତ ଦେଖୁଥିବେ ମନ୍ଦିରର ନଜାରା, ଆଉ ଲାଇନ୍ ଲାଗୁଛନ୍ ସବୁ ଭିଡ଼ରେ ସବୁ ଦର୍ଶନ କରବାର୍ ଲାଗି। ତ ଆମେ ଚପଲ ଜୁତା ସବୁ ବାହାରେ ରଖିକରି ଆମେ ପଲେଇ ଆଇସୁଁ ମନ୍ଦିର ଦର୍ଶନ କରବାର୍ ଲାଗି। ଆଉ ଦର୍ଶନ କରି ସରଲା ପରେ ଆମେ ପଲେଇ ଆଇସୁଁ ବାହାରକେ। ଆଉ ବାହାରେ ନଜାରା ଦେଖୁଥିବେ, ଏନ୍ତା ସଦାବେଲେ ଦର୍ଶକମାନେ ସଦାବେଲେ ଭିଡ଼ ରହେସନ୍। ଜଗନ୍ନାଥ ମହାପ୍ରଭୁ ଦର୍ଶନ କରବାର୍ ଲାଗି ସଦାବେଲେ ଗହଲି ଚଲି ରହୁଥିସି। ଆଉ ମନ୍ନତ ଯେନ୍ଟା ମାଗୁଥିବ ସେଟା ପୁରା ହେଇଯାଇସି। ତ ସେନୁ ଆମେ ବି ଟିକେ ଦର୍ଶନ କରି ପକାସୁଁ ଆରୁ ଭଗବାନକେ ମାଗି ପକାସୁଁ ପ୍ରାର୍ଥନା କରି କରି। ତ ସେନୁ ଆମେ ପଲେଇ ଆଇସୁଁ ଗୁଟେ ଦୁକାନକେ। ଆଉ ଦୁକାନର ଗୁଟେ ଜଗନ୍ନାଥ ମହାପ୍ରଭୁ ଯେନ୍ଟା କି ବହୁତ ସୁନ୍ଦର ସୁନ୍ଦର ମୂର୍ତ୍ତି ମାନେ ଅଛେ। ତ ସେନୁ ଆମେ ମୂର୍ତ୍ତି ଗୁଟେ ଘିନି ପକାସୁଁ ଗୁଟେ। ଦୁକାନୁ କିଣି ସାରଲା ପରେ ଆମେ ପଲେଇ ଆଇସୁଁ ଗୁଟେ ମହଲକେ, ଯେନ୍ଟା କି ଗ୍ରାଣ୍ଡ ସେଣ୍ଟର ସପିଂ ମହଲ। ସେନେ ଆପଣମାନକେ ସବୁ ଶସ୍ତାରେ କପଡ଼ା ଲତା ସବୁ ଶସ୍ତାରେ ମିଲସି, ଯେନ୍ଟା କି 200, 300, 400 ଟଙ୍କାରେ ଆପଣମାନକେ କପଡ଼ା ମାନେ ମିଲିଯାଏସି। ତ ସେନୁ ପଲେଇ ଯାଏସୁଁ ଆମେ ଗୁଟେ ସପିଂ ମହଲକେ। ଆଉ ଦେଖୁଥିବେ କପଡ଼ା ମାନେ 200 ଟଙ୍କା, ଆଉ ଡ୍ରେସ୍ ମାନେ ସବୁ ଲେଡ଼ିସ୍ ଲୋକରୁ ନେଇକରି ପିଲାମାନଙ୍କଠାରୁ ଭେରାଇଟି ଭେରାଇଟି ମିଲବା ଆପଣମାନକେ। କପଡ଼ା କୁପଡ଼ି ଘିନି ସାରଲା ପରେ ଆମେ ପଲେଇ ଆଇସୁଁ ଗୁଟେ ମିଠା ଦୁକାନକେ। ଆଉ ମିଠା ଦୁକାନେ ଦେଖୁଥିବେ ଛେନାପୋଡ଼ରୁ ନେଇକରି କ୍ଷୀରମୋହନରୁ ସବୁ ମିଲୁଥିସି। ତ ସେନୁ ଆମେ ଗୁଟେ କ୍ଷୀରମୋହନ ଆଉ ଛେନାପୋଡ଼ ଟିକେ ଟେଷ୍ଟ କରି ପକାସୁଁ। ଆମର୍ ଭିଡ଼ିଓଟା କେନ୍ତା ଲାଗଲା ଆପଣମାନେ କମେଣ୍ଟ ମାଧ୍ୟମରେ କହେବେ, ଆଉ ଲାଇକ୍ ଆଉ ସବସ୍କ୍ରାଇବ୍ ନାଇଁ କରବାରୁ ଭୁଲବେ। ତ ଆମର୍ ଫୁଲ୍ ଭିଡ଼ିଓଟା ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆସିଯାଇଛି, ଆପଣମାନେ ଯାଇକରି ଦେଖିପାରବେ ନବୀନ ମାଝୀ ବ୍ଲଗ୍‌ରେ।